ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲସେ ଥିବେ। ଆପଣମାନକେ ନୂଆଖାଇର ଅନେକ ଅନେକ ଶୁଭେଚ୍ଛା। ଚାଲୁନ୍ ଦେଖମା ଆମ ଘରେ କେନ୍ତା କରି ନୂଆ ଖାଇସନ୍, କେତେ ପ୍ରକାର ପିଠା ମଡ଼ା କାଣା କରସନ୍। ଚାଲୁନ୍ ଦେଖମା ଇ ଭିଡିଓ ନେ। ଆଜ୍ ଜଲ୍ଦି ଉଠମୁ ବୋଲି ଭାବୁଥିନୁ ତ, ବେଶୀ ବର୍ଷା ହେଲା, ଉଠି ନି ପାରିନ। ଆରୁ ଜଲ୍ଦି କେନ୍ତା କାମ୍ ସରବା ବୋଲି ତିନି ଜଣ ମିଶିକରି ବନେଇ ଦଉଛୁଁ। ହଁ, ଇଟା ଆମେ ତିନି ଜଣ ମିଶିକରି ବନଉଛୁଁ। ମିଶିକରି ବନାଲେ ଭଲ୍ ଲାଗ୍ସି, ଆର୍ କାମ୍ ବି ଜଣା ନି ପଡ଼େ ବେଶୀ ହେଲା କି କାଣା ବୋଲି। ଆର୍ ଆମ ଘରେ ଦେଖୁନ୍, ନାନୀ ବେଲୁଛନ୍, ମୁଇଁ ଛାଣୁଛେଁ। ଆର୍ ସମସ୍ତେ ମିଶି ମୁଶା କରି ଏକା ସବୁ କାମ୍ କରାହେସି। ଆର୍ ଇଟା ନାନୀ ପୂଜା ସାମାନ ରେଡି କରୁଛନ୍। ଦେଖୁନ୍, ସୁଆଁଲି ପିଠା ଅଛି, ମୁଗ୍ ବରା ଅଛି, ବିରି ବରା ଅଛି, ଆର୍ କଳସ ସବୁ ଚାଉଲ୍ ଚୁଲା ସବୁ କାଢ଼ିଛନ୍। ଆରୁ ପୂଜା ସାମାନ ସବୁ ରେଡି କରିଛନ୍। ଆମେ ତ କୁରେ ପତରରେ ଏକା ସବୁ ଚଘନି ଟିପା ହେଇକରି ପୂଜା କରାହେସି। ଆର୍ ଆମେ ଦେଖୁନ୍, ସାତ ପ୍ରକାର ପିଠା ମଡ଼ା ହେଇଯାଇଛେ। ଆର୍ ସବୁ କାମ୍ ସରିଗଲା ତ, ସେଥିର୍ଲାଗି ଇଟା ନାନୀ ଅଲତା ଲଗଉଥିଲେ ଯେ ମୁଇଁ ବି ଆସ୍ଲି, ଆଉ ଟିକେ ଲଗେଇଦିଅ ବୋଲିକିନା କହେଲାକେ ଲଗେଇ ଦଉଛେଁ। କାମରୁ ଟିକେ ଟାଇମ୍ ମିଲିଗଲା ତ, ସେଥିର୍ଲାଗି ଟିକେ ସଜବାଜ ହେଇଦେମା। ଆରୁ ଦେଖୁନ୍, ମୁଇଁ ମେହେନ୍ଦି ବି ଲଗେଇ ଦେଇଛେଁ। ଆର୍ ମୋର୍ ମେହେନ୍ଦି କେନ୍ତା ଲାଗୁଛେ ଟିକେ ଆପଣମାନେ କହେବେ। ଏଇଟା କୁରେ ପତର୍ ଅଛି, କୁରେ ପତର୍ରେ ଆମେ ନୂଆ ଚୁଡ଼ା ଖାଏମା। ଏସବୁ ବଢ଼ା ହେଇଯାଇଛେ। ଆର୍ ଦେଖୁନ୍, ଦାଦା ଏଇଟା ପୂଜା କରୁଛନ୍। ଦାଦା ଯେହେତୁ ଘରର ବଡ଼, ସେଥିର୍ଲାଗି ଦାଦା ଏକା କରସନ୍। ନାନୀ ଆର୍ ଦାଦା, ନାନୀ ସବୁ ବାଢ଼ିକି ଦେଇଥିଲେ, ଦାଦା ସବୁ ପୂଜା କରୁଛନ୍। ଏଇଟା ଦେଖିପାରବେ ଆପଣମାନେ। ଏଇଟା ଆମର ରୋଷେଇ ଘର। ରୋଷେଇ ଘରେ ଏକା ଆମର ପିତୃ ପିତା ଅଛନ୍, ସେନେ ଆମେ ସବୁ ପୂଜା କରାଯାଏସି। ଦେଖୁନ୍, କେନ୍ତା ହିସାବେ ପୂଜା କରାହଉଛେ। କୁରେ ପତର୍ନେ ଆମେ ସାତ ପ୍ରକାରର ଖଲି ତିଆରି କରସୁଁ। ଆର୍ ସେ କୁରେ ପତର୍ନେ ଆମେ ସାତ ପ୍ରକାରର ପିଠା ଆର୍ ସାତ ପ୍ରକାରର ଥାଏତ୍ ବାଢ଼ସୁଁ। ସାତ ପିଢ଼ିର ପିତୃ ଲୋକକେ ଇଟା ସବୁ ଦିଆହେସି ତ, ସେଥିର୍ଲାଗି ସାତଟା ଖଲିନେ ସାତଟା ଥାଏତ୍ ବଢ଼ା ହେସି। ଏନେ ସବୁ ନେଇକରି ପୂଜା କରାହେଇଛେ, ବାକିଟା ସବୁ ଏଇଟା ଯେନ୍ ଅଛେ, ଖାଇଲା ବେଲକେ ନେମା। ଏଇଟା ଯେନ୍ ସୁଆଁଲି ପିଠା ଅଛେ, ଏଇଟା ବରା ଅଛେ, ତୁପକି ପିଠା ଅଛେ। ତୁପକି ପିଠା ଆପଣ ଯଦି ଜାନସନ୍ ବୋଇଲେ କମେଣ୍ଟ କରବେ। ଦା ଏଇଟା ଝୁଣା ଦେବାର୍ ଲାଗି ନିଆ କରୁଛନ୍। ଏଇଟା ଆମ ଘର ଇଷ୍ଟ ଦେବୀ ପୂଜା କରାହେଇଛେ। ସବୁ ଦେବା ଦେବୀକେ ପୂଜା ନାଇଁ କଲେ, ଚୁଡ଼ା କୁଡ଼ା ନାଇଁ ଲଗାଲେ ତ ନାଇଁ ଖାଇ ହୁଏ। ଲକ୍ଷ୍ମୀ ମା'କେ ପୂଜା କରାହଉଛେ, ନାନୀ ପୂଜା କରୁଛନ୍। ଆମେ ତ ସବୁ କୁରେ ପତରରେ ଏକା ପୂଜା କରାହେସି। ଦେଖୁନ୍, ସବୁନେ ଚୁଡ଼ା କଣା ଦିଆ ହଉଛେ। ଏଟା ବାକି ଆମର ପୂଜା ଘର ଦେଖୁନ୍, ସବୁ ଭଗବାନର ଫଟୋ ମାନେ ଅଛେ। ଦାଦା ପୂଜା କରୁଛନ୍ ବାହାରେ। ବାହାରେ ଆମର ପୂଜା ଚାଲିଛେ। ଏଟା ଆମେ ଘନ ଦେବତା ପୂଜା କରସୁଁ। ଆଉ ଯେନ୍ ଘନା ଥିଲା, ଯେନ୍ ତେଲ୍ ମାନେ ଯେନ୍ ତେଲ୍ ପେରା ହୁଏ, ଏଖନ୍ ତ ଚାଲି ଆସିଛେ, ନୀତି ନିୟମରେ ଏକା ପୂଜା କରାହଉଛେ। ଇଟା ଆମର୍ ଗାଁର ଇଷ୍ଟ ଦେବୀ ଏ, ବୁଢ଼ା ରାଜା। ଆମ ଘରେ ମନ୍ଦିର ଅଛି, ମନ୍ଦିର ଏକା ଏଠି ପୂଜା କରାହଉଛି। ଗାଁରେ ବଡ଼ ମନ୍ଦିର ଅଛି, ହେଲେ ଘରେ ବି ମନ୍ଦିର କରି କରି ପୂଜା କରୁଛୁଁ ଆରୁ। ଏଟା ଝିଅମାନେ ସମସ୍ତଙ୍କୁ ଚୁଡ଼ା ଦଉଛନ୍। ବାବୁ ତ ଆଗ ବସି ଦେଇଛି। ସମସ୍ତେ ଆମେ ଖାଉଛୁଁ। ଆମେ କେନ୍ତା ନୂଆ ଖାଇନୁ, କେନ୍ତା ପୂଜା କନୁ, କାଣା କାଣା ଆପଣମାନେ ତ ଦେଖିଲେ। ଆପଣମାନକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିଦେବେ। ବାଏ ବାଏ, ଆଉ ଥରେ ଦେଖା ହେବା ନେକ୍ସଟ ଭିଡ଼ିଓରେ।